ମୋ ପ୍ରେମ ପାଇବୁନି କେବେ ରେ, ଖୋଜିଲେ ବି ଯେତେ ରେ ମିଳିବନି ତତେ। କାଇନ୍ ମାଷ୍ଟର ଓପନ୍ କରଲା ପରେ ପ୍ଲସ୍ ଆଇକନ୍ କ୍ଲିକ୍ କରିନା 16:9 ସିଲେକ୍ଟ କରିଦେବେ। ସିଲେକ୍ଟ କରି ସାରଲା ପରେ ମିଡ଼ିଆ ଠାନ୍କେ ଯିବେ। ମିଡ଼ିଆ ଠାନ୍କେ ଗଲା ପରେ ଏଠାନେ ଗୁଟେ ବ୍ଲାକ୍ ବ୍ୟାକଗ୍ରାଉଣ୍ଡଟେ ଚୁଜ୍ କରିଦେବେ। ଚୁଜ୍ କରଲା ପରେ ରାଇଟ୍ କରିଦେବେ। ତାପରେ ଅଡ଼ିଓ ଠାନ୍କେ ଯିବେ। ଅଡ଼ିଓ ଠାନ୍କେ ଗଲା ପରେ ଯେନ୍ ସଙ୍ଗର ଆପଣମାନେ ବ୍ଲାକ୍ ସ୍କ୍ରିନ୍ ବନାବାର୍ ଲାଗି ଚାହୁଁଛନ୍, ସେ ସଙ୍ଗକେ ଏଠାନେ ଏଡ଼୍ କରିଦେବେ। ତ ମୁଇଁ ଏଡ଼୍ କରିଦଉଛେଁ। ଏଡ଼୍ କରଲା ପରେ ରାଇଟ୍ କରିଦେବେ। ରାଇଟ୍ କରଲା ପରେ ଆପଣଙ୍କର ବ୍ୟାକଗ୍ରାଉଣ୍ଡଟା ଯେତେ, ସଙ୍ଗଟା ଯେତେ ଲମ୍ବା ଅଛି, ବ୍ୟାକଗ୍ରାଉଣ୍ଡଟା ସେତେ ଲମ୍ବା ଘିଚି ଦେବେ ଏଠାନେ କ୍ଲିକ୍ କରିନା। ତ ମୁଇଁ ଘିଚି ଦଉଛେଁ। ଲମ୍ବା କରିଦେଲା ପରେ ରାଇଟ୍ ମାରିକିନା ମୋ ପ୍ରେମ। ତ ଆପଣମାନେ ଯେନୁ ସଙ୍ଗଟା ଆରମ୍ଭ ହଉଛେ, ସେନୁ ଟେକ୍ସଟ ଲେଖମା। ତ ଇନୁ ଆରମ୍ଭ ହଉଛେ, ଆମେ ଇନେ ଲେଖମା ଟେକ୍ସଟ। ତ ଟେକ୍ସଟ ଲେଖବାର୍ ଲାଗି ଲେୟାର ଠାନ୍କେ ଯାଇକିନା ଟେକ୍ସଟ ଠାନେ କ୍ଲିକ୍ କରିନା ଇନେ ସ୍ପେସ୍ କରି ରଖବେ ହେଲେ ଓଡ଼ିଆର ଅପସନ୍ ପଲେଇବା, ଓଡ଼ିଆ କ୍ଲିକ୍ କରିନା ଇନେ ଲେଖିପାରବେ। ତ ଲେଖିଦେମା ଆମେ ମୋ ପ୍ରେମ, ମୋ ପ୍ରେମ ପାଇବୁନି କେବେ ରେ। ତ ଟେକ୍ସଟ ଲେଖି ସାରିଲା ପରେ ଓକେ କରିଦେବେ। ଓକେ କରଲା ପରେ ତାକେ ଟିକେ ଘିଚିନା ଲମ୍ବା କରିଦେବେ। ଲମ୍ବା କରଲେ ତାପରେ ଡବଲ୍ ଏଠାନେ କ୍ଲିକ୍ କରିନା ଇନେ କେନ୍ସି ବି ଗୁଟେ ଚୁଜ୍ କରିଦେବେ ଫଣ୍ଟଟେ, ଯେନ୍ଟା ଭଲ୍ ଲାଗ୍ବା। ତ ମୁଇଁ ଚୁଜ୍ କରିଦଉଛେଁ। ଚୁଜ୍ କରଲା ପରେ ରାଇଟ୍ କରିଦେବେ। ରାଇଟ୍ କରଲା ପରେ ଏଠାନେ କଲର୍ ଅପସନ୍ ଠାନ୍କେ ଯାଇକିନା କଲର୍ ସିଲେକ୍ଟ କରିଦେବେ ଆପଣ। ସିଲେକ୍ଟ କରଲା ପରେ ରାଇଟ୍ କରିଦେବେ। ରାଇଟ୍ କରଲା ପରେ ଫେର୍ ଆଉଥରେ ରାଇଟ୍ କରିଦେବେ। ତାରପରେ ଏଇଟାକେ ଟିକେ ଘିଚିକିନା ଗୀତ୍ଟା ଯେତେ ଲମ୍ବା ଯେତେ ଲମ୍ବା କରିଦେବେ। କରିସାରିଲା ପରେ ଫେର୍ ଆଉଥରେ ରାଇଟ୍ କରିଦେବେ। ତାପରେ ଫେର୍ ଶୁଣ। ମୋ ପ୍ରେମ ପାଇବୁନି କେବେ ରେ, ଖୋଜିଲେ। ତ 2 ନମ୍ବର ଟେକ୍ସଟ ଇନୁ ଆରମ୍ଭ ହଉଛେ, ତ ଇନୁ ଆମେ ଫେର୍ ଆଉଥରେ ତାକେ କ୍ଲିକ୍ କର୍ମା, କଇଁଚି ଠାନ୍କେ ଯାଇକିନା ଏଟାକେ କାଟିଦେମା। କାଟଲା ପରେ ଫେର୍ ରାଇଟ୍ କରିଦେମା। ଫେର୍ 2 ନମ୍ବର ଟେକ୍ସଟ ନେ କ୍ଲିକ୍ କରିନା ଇନେ ଗୁଟେ ଅପସନ୍ ହେବା କିବୋର୍ଡ଼ର, ତ କିବୋର୍ଡ଼ ଠାନ୍କେ ଆମେ ଯାଇକିନା ଏଟାକେ କାଟିଦେମା ଆଉ 2 ନମ୍ବର ଟେକ୍ସଟ ଲେଖ୍ମା, ଖୋଜିଲେ ବି ଯେତେ ରେ। ଖୋଜିଲେ ବି ଯେତେ ରେ, ଖୋଜିଲେ ବି ଯେତେ ରେ। ଫେର୍ ଓକେ କରିଦେମା। ଓକେ କରଲା ପରେ ଏଟାକେ ଟିକେ ଘିଚିକିନା ଆମେ ସେଟ୍ କରିଦେମା ଟିକେ ତଲେ ଠିକ୍ ହିସାବନେ। ତାପରେ ଡବଲ୍ ଏଠାନ୍କେ ଯାଇକିନା ଆମେ ଫେର୍ ଚୁଜ୍ କରିଦେମା ଗୁଟେ ଫଣ୍ଟ ଭଲ୍ଟେ। ତ ଚୁଜ୍ କରଲା ପରେ ରାଇଟ୍ କରିଦେମା। ରାଇଟ୍ କରଲା ପରେ ଫେର୍ ଟିକେ ଶୁନି ଦେଖମା। ତ 3 ନମ୍ବର ଟେକ୍ସଟଟା ଇନୁ ଆରମ୍ଭ ହଉଛେ, ତ ଫେର୍ ଏଠାନେ ଆଉଥରେ କ୍ଲିକ୍ କର୍ମା, କଇଁଚି ଚିହ୍ନା ଠାନ୍କେ ଯାଇକିନା ଫେର୍ ଆଉଥରେ କାଟିଦେମା। କାଟିଦେଲା ପରେ ରାଇଟ୍ କର୍ମା, ଫେର୍ 3 ନମ୍ବର ଠାନେ କ୍ଲିକ୍ କର୍ମା ଆଉ ଫେର୍ କିବୋର୍ଡ଼ ଠାନ୍କେ ଯିମା ଆଉ ଇଟାକେ କାଟିନା ଫେର୍ ଆଉ ଗୁଟେ ଟେକ୍ସଟ ଲେଖ୍ମା, ମିଲିବନି ତତେ ରେ। ମିଲିବନି ତତେ ରେ। ତ ଫେର୍ ଓକେ କରିଦେମା। ଓକେ କରଲା ପରେ ଇଟାକେ ଠିକ୍ ହିସାବନେ ଆମେ ଉପରନେ ସେଟ୍ କରିଦେମା। ସେଟ୍ କରଲା ପରେ ଫେର୍ ରାଇଟ୍ କରିଦେମା। ଫେର୍ ଟିକେ ଶୁନି ଦେଖମା। ତ ଏତ୍କି କରି ସାରଲା ପରେ ଫେର୍ ପହେଲା ଠାନ୍କେ ପଲେଇ ଆଏମା ଆଉ ଫାର୍ଷ୍ଟ ଟେକ୍ସଟ ନେ କ୍ଲିକ୍ କରିନା ଆମେ ଇନ୍ ଆନିମେସନ୍ ନେ କ୍ଲିକ୍ କରିନା ଯେନ୍ଟା ଭଲ୍ ଲାଗ୍ବା ସେଟା ଆମେ ଦେଇଦେମା ଗୁଟେ। ତ ଇଟା ଭଲ୍ ଲାଗୁଛେ, ଇଟା ମୁଇଁ ଦେଇ ଦଉଛେଁ। ତାପରେ ଫେର୍ ଆଉଥରେ କ୍ଲିକ୍ କିନା ଇନେ ଆଉଟ୍ ଆନିମେସନ୍ ନେ କ୍ଲିକ୍ କରିନା ଫେର୍ ଯେନ୍ଟା ଭଲ୍ ଲାଗ୍ବା ସେଟା ଦେଇଦେମା। ତ ଏନ୍ତା କରିକିନା ସବୁଥି ଆମେ ସେଟ୍ କରିଦେମା। ଆପଣମାନେ ସେଟ୍ କରି ପକାବେ, ମୁଇଁ ସେଟ୍ କରିଦଉଛେଁ ଜଲ୍ଦି ଜଲ୍ଦି। ତ ସବୁଥି ସେଟ୍ କରି ସାରଲା ପରେ ଆମର ବ୍ଲାକ୍ ସ୍କ୍ରିନ୍ ହେଇଯାଇଛେ ରେଡ଼ି। ତ ଟିକେ ଶୁନି ଦେଖମା ଆମେ। ମୋ ପ୍ରେମ ପାଇବୁନି କେବେ ରେ, ଖୋଜିଲେ ବି ଯେ। ତ ଇଟାକେ ହେଇଗଲା, ଆମେ ଏକ୍ସପୋର୍ଟ କରିଦେମା। ଏକ୍ସପୋର୍ଟ କରବାର୍ ଲାଗି ଇତେ ତରାନେ ଅଛେ ଗୁଟେ ଉପରେ, ଦେଖ, ଇଟାନେ ଜାକିନେ ଏକ୍ସପୋର୍ଟ କରିଦେମା। ଏକ୍ସପୋର୍ଟ କରି ସାରଲା ପରେ ଆମେ ଟିକେ ଯିମା ୟୁଟ୍ୟୁବ୍ ଠାନ୍କେ। ୟୁଟ୍ୟୁବ୍ ଠାନ୍କେ ଗଲା ପରେ ଏଠାନେ ସର୍ଚ୍ଚ କର୍ମା ଆମେ। କଲର୍ ବ୍ୟାକଗ୍ରାଉଣ୍ଡ କହିନା, COLOUR, colour background video. ତ ସର୍ଚ୍ଚ କରଲା ପରେ ଏଠାନେ ବହୁତ ସାରା ପଲେଇ ଆଇବା, ଯେନ୍ଟା ଭଲ୍ ଲାଗ୍ବା ସେଟା ଆପଣମାନେ ଡାଉନଲୋଡ୍ କରି ପକାବେ। ମୁଇଁ ଡାଉନଲୋଡ୍ କରିଦେଇଛେନ। ତ ଚଲ ଯିମା କାଇନମାଷ୍ଟର ଠାନ୍କେ, ଆମେ ସେଟ୍ କର୍ମା। ତ ଡାଉନଲୋଡ୍ କରି ସାରଲା ପରେ କାଇନମାଷ୍ଟର ଠାନ୍କେ ପଲେଇ ଆଇବେ। କାଇନମାଷ୍ଟର ଠାନ୍କେ ଆଇଲା ପରେ ପ୍ଲସ୍ ଚିହ୍ନନେ କ୍ଲିକ୍ କରିନା 16:9 ରେସିଓକେ ଆଉଥରେ ସିଲେକ୍ଟ କରବେ। ତାପରେ ଯେନ୍ଟାକେ ଆମେ ୟୁଟ୍ୟୁବ୍ ଡାଉନଲୋଡ୍ କରିଛୁଁ, ସେଟା ଆମେ ଏଠାନେ ସେଟ୍ କରିଦେମା। ତ ସିଲେକ୍ଟ କରଲା ପରେ ରାଇଟ୍ କରିଦେମା। ରାଇଟ୍ କରଲା ପରେ ଲେୟାର୍ ଠାନ୍କେ ଯିମା। ଲେୟାର୍ ଠାନ୍କେ ଗଲା ପରେ ମିଡ଼ିଆ ଠାନ୍କେ ଯିମା, ଆଉ ଯେନ୍ଟା ଆମେ ଏକ୍ସପୋର୍ଟ କରିଦେଲା ସେଟା ଏଇନା ସିଲେକ୍ଟ କରିଦେମା। ତ ମୁଇଁ ସିଲେକ୍ଟ କରିଦଉଛେଁ। ସିଲେକ୍ଟ କରଲା ପରେ ମଝି ଠାନେ କ୍ଲିକ୍ କରିନା ଏନେ ଫୁଲ୍ ସ୍କ୍ରିନ୍ କରିଦେମା। ତାପରେ ରାଇଟ୍ କରିଦେମା। ତାପରେ ଏକ୍ସପୋର୍ଟ ଯେନ୍ଟା କରିଥିଲା ସେଟାକେ ଆଉଥରେ କ୍ଲିକ୍ କରିନା ଏଠାନେ ଗୁଟେ ଅପସନ୍ ଆଇବା କ୍ରୋମା କି କହିନା, କ୍ରୋମା କି ନେ କ୍ଲିକ୍ କର୍ମା, ଏଟାକେ ଇନେବଲ୍ କରିଦେମା। ଇନେବଲ୍ କରଲା ପରେ ରାଇଟ୍ କରିଦେମା। ଆଉ ଗୀତ୍କେ ଟିକେ ଏଗେନ୍ ଶୁନି ଦେଖମା। ମୋ ପ୍ରେମ ପାଇବୁନି କେବେ ରେ, ଖୋଜିଲେ ବି ଯେତେ ରେ। ତ ଏଇ ପ୍ରକାର ହେଇଯିବା। ତାପରେ ଇତାକେ ବି ଆମେ ଏକ୍ସପୋର୍ଟ କରିଦେମା। ତ ଆଜିର୍ ଲାଗି ଏତ୍କି ନ। ଭିଡ଼ିଓ କେନ୍ତା ଲାଗଲା ତଲେ କମେଣ୍ଟ କରିକିନା ବତାବେ, ଆଉ ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍, ଆଉ ଚ୍ୟାନେଲ୍ରେ ନୂଆ ଆସିଛ ହେଲେ ତଲେ ଥିବା ଲାଲ୍ ବଟନ୍ରେ କ୍ଲିକ୍ କରିକିନା ସବସ୍କ୍ରାଇବ୍ କରିଦେବେ। ମୁଇଁ ଯେତେବେଲେ ବି ନୂଆ ନୂଆ ଭିଡ଼ିଓ ଅପଲୋଡ଼ କରିବି, ପହିଲା ପହଞ୍ଚିବା ତୁମର ନୋଟିଫିକେସନ୍, ଆଉ ଆପଣମାନେ ଦେଖିପାରିବେ ସବକର୍ନୁ ଫାଷ୍ଟ।